ତ ପଚରାଲେ, ଆମେ ବି ଗୁଟେ ପଚରାମା ଜି। ସପୁର ନାଗ ବୋଲସନ୍। ହଁ। ଆଜି ଜନା ପଡ଼ିଯିବା କେନ୍ତା ସପୁର ନାଗ ଜି। ଜନା ପଡ଼ବା। ତୁମେ ତ୍ରିନାଥ, ମୁଇଁ ସପୁର ନାଗ। ହଁ, ହଁ। କୃଷ୍ଣ ଯେ ଜନା ପଡ଼ବା। କାଣା ପଚରଉଛ ପଚର। ନାଗ କି ଡେଣ୍ଡୁ ଯା ଜନା। ନାଗ ନାଗ ହେବା, ଡେଣ୍ଡୁ କେତେବେଲେ ବି ନାଇଁ ହୁଏ। ଭାନୁସୁତା ଗୋ ରାମା ବର, ଭାନୁସୁତା ଗୋ ରାମା ବର। ହେ ମୁଇଁ ତ ପ୍ରଶ୍ନ ପଚାରୁଛେଁ ଗୋ, ଦିଅ ଉତ୍ତର, ଭାନୁସୁତା ଗୋ ରାମା ବର। ସଖା, ଏନ୍ତା କଥାଟେ ଆଜି ପଚରାମି ଦେଖୁଥ। ଆଗୋ ଏରକାର ବନରେ ଯାଇ ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ଆଗୋ ଏରକାର ବନକୁ ଯାଇ ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ସେ ସମୟର କଥା ଆଗୋ ଭାନୁସୁତା, ସେ ସମୟର କଥା ଆଗୋ ଭାନୁସୁତା, ଆଗୋ ଭାନୁସୁତା। ଆଗୋ କେହି ତ ନଥିଲେ ଗୋ ମୋର ସାଙ୍ଗର, ଭାନୁସୁତା ଗୋ ରାମା ବର। କୃଷ୍ଣ ଭଗବାନ ଏରକା ବନକେ ଯାଇକରି ଦେହ ତ୍ୟାଗ କରିଥିଲେ, ମୃତ୍ୟୁବରଣ ହୋଇଥିଲା ତାଙ୍କର। ସେ ସମୟରେ ତାଙ୍କର ସାଙ୍ଗେ କିହେ ନାଇଁ ଥାଇ। ମୁଇଁ ମଲା ବେଲକେ ତ ମୋର ସାଙ୍ଗେ କିହେ ନାଇଁ ଥାଇ ଏରକା ବନରେ ଯେତେବେଲେ ମୁଇଁ ମଲି। ହେଲେ ମାଇ ଘରେ, ଆଗୋ ତୁମେ କେଉଁ ବନରେ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। ଆଗୋ ତୁମେ କେଉଁ ବନରେ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। କାଣା କହେବେ? ଆଗୋ କିଏ ରହିଥିଲା ଗୋ ତୁମର ସଙ୍ଗର, ଭାନୁସୁତା ଗୋ ରାମା ବର। ମୁଇଁ ମଲା ବେଲେ ମୋର୍ ସାଙ୍ଗେ କିହେ ନାଇଁ ଥାଇ। ହେଲେ ତୁମେ କେନ୍ ବନକେ ଯାଇକରି ତୁମେ ମରିଥିଲ? ତୁମର ସାଙ୍ଗେ କିଏ ଥିଲା? ତୁମେ ମୃତ୍ୟୁ କରିଥିଲା ବେଲକେ, ତୁମର ମୃତ୍ୟୁ ହୋଇଥିଲା ବେଲକେ ତୁମର ସାଙ୍ଗେ କିଏ ଥିଲା? ହଁ, ଯଦି ଥିଲେ ତାଙ୍କର ନାଁ କହେବ। ଆର୍ କେନ୍ ବନକେ ଯାଇକରି ତୁମେ ମରିଥିଲ? ଆଗୋ ଠିକେ ଠିକେ କହେବ ମତେ, ଶୁଣି ବେଟି ଜ୍ଞାନୀ ପଣ୍ଡିତେ ଗୋ, ଶୁଣି ବେଟି ଜ୍ଞାନୀ ପଣ୍ଡିତେ। ଠିକେ ଠିକେ କହେବ ମତେ, ଶୁଣି ବେଟି ଜ୍ଞାନୀ ପଣ୍ଡିତେ ଗୋ, ଶୁଣି ବେଟି ଜ୍ଞାନୀ ପଣ୍ଡିତେ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। ଆଗୋ ଅଏଁଠୁ ରସି ଆଗୋ ଯୋଡ଼ାଇ କର, ଭାନୁସୁତା ଗୋ ରାମା ବର। ସଖା, ତ ମାଇ ଘରକୁ କହ, ମାଉସୀ ଗୋ। ଶୁନୁଥ, କହେବ ତୁମର ଭାଉଜକେ। ହଁ। ବାବୁ ତ ମରିଗଲେ ଏରକା ବନରେ, ହଁ। ତାକର ସାଙ୍ଗେ କିହେ ନାଇଁ ଥାଇ। ତୁମେ କେନ୍ ବନରେ ମରଲ, ଆର୍ ତୁମର ସାଙ୍ଗେ କିଏ ଥିଲେ ଗୋ ଭାଉଜ ବୋଲିକରି କହେବ ଯେ। ସତେ କେଁ? ଜେନାଲ ବହୁ। ଓ, ଓ। ତମେ ଯେନ୍ ମରିଗଲ, ତମର ସାଙ୍ଗେ କିଏ ଥିଲା? ନନୀ। ହଁ। ବାବୁ ବୋଲଛନ୍, ମୁଇଁ ଯେନ୍ ମରିଗଲି ଏରକା ବନରେ, ହଁ। ମୋର୍ ସାଙ୍ଗେ ତ କେହେ ନାଇଁ ଥେଇ। ହଏ। ତୁମେ ଯେନ୍ ମରିଗଲ, ତୁମର ସାଙ୍ଗେ କିଏ ଥିଲା କି ନାଇଁ ଥେଇ ବୋଲିଛନ୍। ହଁ। ନନୀ, ହଁ। କାଣା ଭାବିଦେଲ ବୋଲ? କାଣା ଭାବିଦେଲ ଆର୍ ପଚରାଲ ବୋଲ? ନାଇଁ, ନାଇଁ, ତୁମେ କାଣା ଭାବିଦେଲ ଆମକୁ? ନନୀ ଲା। ହଁ। ଯେତେ କହେଲା ଶୁନେ ମନ ନାଇଁ ରହେ ତୋର ଧନ ଜୀବନ ଟାନ୍ କରସୁ କେତେ। ଚେତା କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାନ୍ କରସୁ କେତେ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହିସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ୍ ରଖିଥା ସୋର। ଯେନ୍ତା ଇଛୁ ହେନ୍ତା ପଲାବୁ ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସରଲା ଦାସ, ବ୍ୟାସଦେବ ମୁନି ପକାଲେ ଫାଁସ। ଚେର ମୂଲକେ ଭରି ଶୁଣି ହେଇକରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସା ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କିଏ ପିଇଲା ବୋତଲେ ଶିଶରେ, କିଏ ପିଇଲା ଢୁକେ। ସନକ ଜନକ ଭୂଷଣ୍ଡ ପକ୍ଷୀ, ଉଦ୍ଧବ ଅଙ୍କୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ଆରେ ମହୁଲି ମଦା ଘାଟି ହେଲୁ। ଠିକ୍ ରଖିଥା ସୋର, ଯେନ୍ତା ଇଛୁ ହେନ୍ତା ପଲାବୁ। ହେଜା ନାଇଁ ରହେ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ହଁ। ସେ ମଦ କେନ୍ଟା, ଯେନ୍ଟା ହଁ, ହଁ, ସେ ମଦଟା କେନ୍ଟା? ସେଟା ହଉଛେ ମଦ। ବାବୁ ମହୁଲି ଥି ଘାଟି ହେଇଛନ୍। କେନ୍କେ ଯାଇକରି ପାଉଚ୍ ଗୁଟେ ପିଇ ଦେଇଥିବେ, କିମ୍ବା ଗଞ୍ଜେଇ ଢୁକେ ପିଇ ଦେଇଥିବେ। ଆର୍ ଇନ୍କେ ଆସିକରି ବୋଲଛନ୍ ଯେ, ମୁଇଁ ତ ଏରକା ବନେ ମଲି, ମୋର୍ ସାଙ୍ଗେ କେହେ ନାଇଁ ଥାଇ। ତୁମେ କେନ ମଲ ଯେ ତୁମର୍ ସାଙ୍ଗେ କେ ଥିଲା କି ନାଇଁ ଥାଇ ବୋଲଛନ୍। ଶୁନୁଥ ବାଲା। ନାଇଁ, ନାଇଁ, ଆମେ ମଦ ପିଉଛୁଁ। ହଁ। ଆମେ ଗଞ୍ଜେଇ ଖାଉଛୁଁ। ବାଧ୍ୟ। ହଁ, ତୁମେ ମଦ ପିଇ କରି ଆଇଛ। ଆମେ ଆଫୁ ଖାଉଛୁଁ। ହଁ? ଆରେ ହେଥିର୍ ଲାଗି ତ କଥାତି ଅଛେ ବାବୁ। କାଣା ଅଛେ? ଶୁଣ ଶୁଣ ସଭାଜନେ, ଝିମଟି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ଆଲା ବେଗେ ରେ ରେ କାର କରି ରାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକାଲା ବିଧା ଛିତ୍ରି ପଡଲା ଠାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖିକରି ଉସତ ହେଲା। ପଡଲା ଉଠି। ଗୁଟେ ଗଦାଥି କୁରୁ ଦଲକେ ସବକୁ ଦେଲା କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତନ। ଯେତେ ଥିଲେ ଅତକା। ଗୁଟେ ଗଦାଥି ଭୀମ ପିଲା ସବକୁ କଲା ଛେତକା। କାହାକେ ଛେତକା କରବ? ମାଇ ବୋଲିକରି ମାମୁଁ ଘର ବୋଲିକରି ଆଇଛ। ମାଇ ବୋଲିକରି ସମ୍ମାନ ଦେବ। ମାଇ ଲୋକକେ ଛେତକା କରା ନାଇଁ ଯାସି। ତୁମେ ଦୁଦି ଲୋକ ହେଲେ ବି ସପ୍ରକେ ଟକ୍ ଟଲେଇ ନାଇଁ ପାର। କିଏ? ଇଟା ସପ୍ର ଏ। ଇଟା ବି ତ୍ରିନାଥ ଏ। କୃଷ୍ଣ ଜନା ପଡିଯିବା। ଜନା ପଡିଯିବା ଜି। କେନ୍ତା କୃଷ୍ଣ ଯେ। କେନ୍ତା ନାଗ ଯେ। ନନିଲା, ଶୁଣୁଥ ବଲ। କଲା କାହ୍ନୁ ବର ସୁନା ବନମାଳୀ। କଲା କାହ୍ନୁ ମୋର ସୁନା ବନମାଳୀ। ଆରେ ଯାହା ପଚାରିଲ ମତେ ସଭାରେ କହେମି ଖୁଲି। ଆରେ ଯାହା ପଚାରିଲ ମତେ ସଭାରେ କହେମି ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ଆର୍ ଗୋପପୁରେ 8 ବର୍ଷ, ଏ ତୁମେ ଗୋପୀ ସଙ୍ଗେ କଲ ରାସ। ଗୋପପୁରେ 8 ବର୍ଷ, ତମେ ଗୋପୀ ସଙ୍ଗେ କଲ ରାସ। ଆର୍ କଂସକୁ ବିନାଶ କରି ମାତା ପିତାକୁ ସଂକୁଲି। ଆର୍ କଂସକୁ ବିନାଶ କରି ମାତା ପିତାକୁ ସଂକୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନିଲ। ହଁ। ବାବୁ ଗୋପରେ 8 ବରଷ ରହିଥିଲେ। ହଁ। ଗୋପୀମାନଙ୍କର ସାଙ୍ଗେ କେଲି କରିଥିଲେ। ହଁ। କଂସକେ ବିନାଶ କରି କରି ତାକର ମା ବାପାକେ ଉଦ୍ଧାର କରିଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ଆର୍ ମଥୁରାରେ 6 ବର୍ଷ ତମେ ରହିଥିଲ ନନ୍ଦ ସୁତ। ଆର୍ ମଥୁରାରେ 6 ବର୍ଷ ତମେ ରହିଥିଲ ନନ୍ଦ ସୁତ। ଆର୍ ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। ଆର୍ ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। ଗଲା କାହ୍ନୁ ବୋଲ ସୁନା ବନମାଳୀ। ନନୀ ଲୋ। ହଁ ଲୋ। ବାବୁ ମଥୁରାନ 6 ବରଷ ରହିଥିଲେ। ହଁ। ଜରାସଣ୍ଢ ଝାଡ଼ି ଦେଲା ଯେ ଯାଇକରି ଦ୍ୱାରିକାରେ ରହିଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ଆର୍ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। କଲା କାହ୍ନୁ ବୋଲ ସୁନା ବନମାଳୀ। ନନୀ ଲୋ। ହଁ ଲୋ। ବାବୁ ଦାନବମାନଙ୍କୁ ବିନାଶ କରିଦେଲେ। ହଁ। ପୃଥିବୀଟା ଉଶ୍ୱାସ ହେଇଗଲା। ନନୀ, ହଁ? ସେନୁ ମୁଇଁ ନାରଦକେ ଡାକିଥିଲି, ହଁ। ସ୍ୱର୍ଗପୁରକେ ଯିମି ବୋଲିକରି। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆର୍ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ। ନାରଦ ଦ୍ୱାରିକା ଗଲେ। ହଏ। ନନୀ। ହଁ। ନାରଦ ଯେତେବେଲେ ଦ୍ୱାରିକା ଗଲେ, ହଁ। ବାବୁକେ ଡାକି ଆନଲେ। ଆମେ ସେନୁ ଦୁହି ଜଣ ହେଇକରି ବାବୁ ସାଙ୍ଗେ ବୃନ୍ଦାବନକେ ଗଲୁ। ଇ ଜାଗାରେ କାଣା ହେଇଛେ ଜାନିଛ? ଆର୍ ମୁଁ ବଇଲି ବ୍ରହ୍ମରାଶି, ବାବୁ ଗୋ ବୟ ତୁମର ମୋହନ ବଂଶୀ। ମୁଁ ବଇଲି ବ୍ରହ୍ମରାଶି, ବାବୁ ଗୋ ବୟ ତୁମର ମୋହନ ବଂଶୀ। ଆର୍ ତୁମର କୁଲେ ଶୁଇ କରି ଶୁଣୁଥିବି ମୁଇଁ ଖାଲି। ଆର୍ ତୁମର କୁଲେ ଶୁଇ କରି ଶୁଣୁଥିବି ମୁଇଁ ଖାଲି। କଲା କାହ୍ନୁ ବୋଲ ସୁନା ବନମାଳୀ। ନନୀ। ହଁ? ଯେତେବେଲେ ବୃନ୍ଦାବନକେ ଗଲୁ, ବାବୁକେ ବଏଲି କିନି, ହେ ପ୍ରଭୁ, ତୁମର ମୋହନ ବଂଶୀ ବଜ, ଯେ ମୁଇଁ ତୁମର କୁଲା ଶୁଇ କରି ସେ ମୋହନ ବଂଶୀଟା ଶୁନମି ବଏଲି। ଇ ଜାଗାରେ କାଣା ହେଇଛେ ଜାନିଛ? ଆଗୋ ତୁମର କୁଲେ ମୋର୍ ମରଣ, ହୋଇଥିଲା ଗୋ ମୋହନ। ତୁମର କୁଲେ ମୋର୍ ମରଣ, କହିଥିଲା ଗୋ ମୋହନ। ଅଧମ ଏଠୁ ଲେଖେ ପୁରାଣମାନଙ୍କୁ ଖୋଲି। ଆର ଅଧମ ଏଠୁ ଲେଖେ ପୁରାଣମାନଙ୍କୁ ଖୋଲି, କଲା କାହ୍ନୁ ମୋର ସୁନା ବନମାଳୀ। ମାନିଲ? ହଁ। ବାବୁ ଯେତେବେଲେ ମୋହନ ବଂଶୀ ବଜାଲେ, ହଁ। ତାକର କୁଲେ ଶୋଇକରି, ସେ ମୋହନ ବଂଶୀ ଶୁନି ଶୁନି କରି, ହଁ। ବାବୁର କୁଲେ ମୁଇଁ ଦେହ ତ୍ୟାଗ କରିଦେଇଥିଲି। ବେଲେ ମୁଇଁ ମରିଗଲି। ହଁ। ବାବୁ ବି ମୋର୍ ମଜା ଜାନି ନାଇଁ ପାରଲେ। ରାଧା ଶୁଇଛନ୍ ବୋଲୁଛନ୍, ହେଲେ ମୁଇଁ ମରି ସାରିଥିଲି ନ। ନନୀ, ହଁ? ଇଟା ହରିବଂଶରେ ଅଛେ, ହଁ। ଷଷ୍ଠ ଖଣ୍ଡରେ ଅଛେ, ଖୁଜଲେ ପାଏବ, ଯଦି ନାଇଁ ପାଏବ ବେଲେ ଆମର୍ ଅଏଁଠୁ ଗୁରୁ ନିକେ ଯିବ ବଲ। ଇହାଚିନି ହେଲା କେଁ ପଚର ତ? ହେଲା କେଁ? ହେଲା? କାଣା ହେଲା? ନାଇଁ, ନାଇଁ, କାଣା ହେଲା? ଆମେ ଯେନ୍ଟା ପଚରିଥିଲୁ, ତୁମେ ସେ ଉତ୍ତର କହେଲ ବେଲେ ହେଲା। ପଚରିଥିଲ, ହେ ଉତ୍ତରଟା ଶୁନିଦେଲ। ନନୀ, ହଁ? ବାବୁ ବୋଲିଥିଲେ, ମୋର୍ ସଚଲା ଝି ଜନ୍ମିଥିଲା ବୋଲିଛନ୍। ହଏ। ନନୀ ଲୋ, ହଁ। ସେ ସଚଲା କାହାର ପେଟେ ଜନ୍ମିଥିଲା ଯେ ପଚରାମି। ହଁ। ବାବୁ ହେଲା ବୋଲୁଛନ୍। ହେଲା ବୋଲୁଛନ୍। ନନୀ, ରାଧିକା ବୋଲନ୍ତି ଦେବ ମୁରାରୀ, ଆର୍ ଅଷ୍ଟପାଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗୋ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? କହ ମତେ ପୁରାଣରୁ ମହାମେରୁ, ଯଦି ସେବି ଅଛୁ ଗୁରୁ। ନନୀ ଲୋ, ହଁ ଲୋ। ଆଠଟା ରାନୀ ନୁ। ହଁ। କେନ୍ ରାନୀ ସଚଲାକେ ଜନମ କରିଥିଲେ ଯେ କହିଦେବେ ସେ ରାନୀର ନାଁ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ହଏ, କହ। ପଚରେଇ ଆସ ତ। ଇଟା ଗୁଟି ଜାଲେ ନି ପକଉଛନ୍। ହେ, ହେ। ତେନେ ଆଠଟା ରାନୀ ଭିତରୁ କେନ୍ ରାନୀ ସେ ତାର୍ ମାନେ ସେ ସଚଲା ଟୁକେଲ ଛୁଆକେ ଜନମ କରିଥିଲା? ହେ, ହେ, ଯା ରାନୀର ଗର୍ଭ ତ ହେଲେ ହେଇଥିବା। ଛୁଆ ତ ହେଇଛେ। ଆମେ ତ ଗୁଟେ ବୋଲିକରି କହିଦେଲୁ। ବାବୁ ପରେ ତ୍ରିନାଥ କୃଷ୍ଣ। ହେ। ଯେନ୍ତା ପଚରା ହେଇଛେ ଉତ୍ତର ଆସୁ ବଲ। ଯେନ୍ତା ପଚରା ହେଇଛେ ହେନ୍ତା ଉତ୍ତର ଆସୁ। ନାଇଁ, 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 ନାଇଁ। ତ ସାର। ଠିକ୍ ଅଛେ। ଶୁନୁଥ। ଶୁନୁଛୁ। ଶୁନୁଥ। ଏ, ଶୁନୁଛୁ। ହଁ। ଆଗୋ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଗୋ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଗୋ ସଚଲା ବୋଲି ତାର ନାମ, ଆଗୋ ବନ ପର୍ବତଠାରେ ପ୍ରମାଣ ରହିଛି। ଅଏଁଠୁ କଲେ ରଚନା ପ୍ରାଣ ଧନ। ଅଏଁଠୁ କଲେ ରଚନା। ଜାମ୍ବବନ୍ତର ଝିଅ ଜାମ୍ବବତୀ, ସେ ଜାମ୍ବବତୀ ଗର୍ଭରୁ ସଚଲା ଜନ୍ମ ହୋଇଥିଲା। ଜନ୍ମ ହେଇଥିଲା। ଏଟା ମହାଭାରତ ବନ ପର୍ବରେ ପ୍ରମାଣ ଅଛି। ହେଲା? ହେଲା। ନନୀ ଲୋ। ହଁ ଲୋ। ହେଲା ନ ବୋଲେ ଘରକେ ଯାଅ ନ ବୋଲ। ହେଲା ନ, ଯାଅ ଘରକେ। କାଁ ବୋଇଲ ଆଥରେ? କାଁ ବୋଇଲ ଆଥରେ? ଯିମୁ ଆମେ ଘରକେ। ଓଏ। ଆମେ ଘରକେ ଯିବାର ଲାଗି ଆଇଛୁ। ଇନୁ ଆମେ ଫିରବାର ଲାଗି ଯିମୁ। ଓଏ। ଖୁଲବ ତ ଖୁଲବ, ନାଇଁ ତ କବାଟ ଫାଡ଼ମି। ଓଏ। ସଖା। ତ। ବୋଇଲେ କେନ୍ତା କରମା? ଏ ବୁଆ, ଖନେ ଯେମିତି ଖେଲରେ ମାରିଥିବା। ହଁ, ହଁ। ତାର୍ ଲାଗି କାଁ ଜାଣିଛ ତ? ହଁ, ହଁ। ପଥର। କନା ଯଦି ଗାଡ଼ିଛନ୍। ତାର୍ ଲାଗି ପାଟି ଦେ। ଆଗୋ କହ ମତେ କଲି ଯୁଗର ରୀତି। କହ ମତେ କଲି ଯୁଗର ରୀତି ଗୋ ମାଇ। ମମୁନାବତୀ ଗୋ ମାଇ, ମମୁନାବତୀ। କହ ମତେ କଲି ଯୁଗର ରୀତି, କହ ମତେ କଲି ଯୁଗର ରୀତି ଗୋ ମାଇ। ମମୁନାବତୀ ଗୋ ମାଇ, ମମୁନାବତୀ। ଆଗୋ କାହା ଗର୍ଭୁ ହେଲ ଜନ୍ମ, କହ ମତେ ପ୍ରାଣ ଧନ ଗୋ, କହ ମତେ ପ୍ରାଣ ଧନ। କାହା ଗର୍ଭୁ ହେଲ ଜନ୍ମ, କହ ମତେ ପ୍ରାଣ ଧନ ଗୋ, କହ ମତେ ପ୍ରାଣ ଧନ। କହ କିଏ ତୋର ମାତା ଅଟନ୍ତି, କହ କିଏ ତୋର ମାତା ଅଟନ୍ତି ଗୋ ମାଇ। ମମୁନାବତୀ ଗୋ ମାଇ, ମମୁନାବତୀ। ଆଗୋ କେଉଁ ପଦାର୍ଥକୁ ଧରି ନାଭି କାଟିଲେ ତୋହରି ଗୋ, ନାଭି କାଟିଲେ ତୋହରି। କେଉଁ ପଦାର୍ଥକୁ ଧରି ନାଭି କାଟିଲେ ତୋହରି ଗୋ, ନାଭି କାଟିଲେ ତୋହରି। କହ କିଏ ତୋର ପିତା ଅଟନ୍ତି, କହ କିଏ ତୋର ପିତା ଅଟନ୍ତି ଗୋ ମାଇ। ମଉନାବତୀ ଗୋ ମାଇ, ମଉନାବତୀ। ସଖା, କଲି ଯୁଗରେ ଯେତେବେଲେ ଦ୍ୱାପର ଯୁଗ ସରିଗଲା, କୃଷ୍ଣ ଭଗବାନଙ୍କର କୁଲେ ବଂଶୀ ଶବ୍ଦ ଶୁନି ଶୁନିକରି ମୁଇଁ ମରିଗଲି ବୋଇଲେ। ତ କଲି ଯୁଗେ କେନେ ଜନ୍ମ ହେଲେ, କାର ଗର୍ଭରୁ ଜନ୍ମ ହେଲେ, ତାଙ୍କର ମାର୍ ନା କାଣା, ତାଙ୍କର ବାପାର୍ ନା କାଣା, ତାଙ୍କର ନାଭିଟା କେନ୍ ଦ୍ରବ୍ୟରେ କାଟିଥିଲେ? ଆଗୋ କେଉଁ ପୁରାଣରେ ଅଛି, କହ ସନ୍ଦେହ ଲାଗୁଛି ଗୋ, କହ ସନ୍ଦେହ ଲାଗୁଛି। କେଉଁ ପୁରାଣରେ ଅଛି, କହ ସନ୍ଦେହ ଲାଗୁଛି ଗୋ, କହ ସନ୍ଦେହ ଲାଗୁଛି। ଇଟା ଅଇଁଠୁର କରାମତି, ଇଟା ଅଇଁଠୁର କରାମତି ଗୋ ମାଇ। ମଉନାବତୀ ଗୋ ମାଇ, ମଉନାବତୀ। କେନ୍ ପୁରାଣରେ ଅଛେ? ଯଦି କହିଦେବ, ମୁଇଁ ବି ମୋର ମାଇ ବୋଲିକରି ବିଶ୍ୱାସ କରମି। ନନୀ ଲୋ। ହଁ ଲୋ। ବାବୁ ଯେତେବେଲେ କଲି ଯୁଗରେ ଜନ୍ମ ହେଲ, ହଁ। କାହାର ଘରନ ଜନ୍ମ ହେଇଥିଲ, ତୁମର ମାତା ପିତାର ନାଁ କାଣା, ଆର୍ କେନ୍ଥି ତୁମ ନାଭିକେ କାଟିଥିଲେ ବୋଲିଛନ୍। ହଏ। ମା ବୋଇଲେ ଶୁଣୁଥ ବୋଲ। ଶୁଣୁଥ। ଆରେ ଶୁଣ ମୋର କଲିର ଉତ୍ପତ୍ତି, ଆରେ ଶୁଣ ମୋର କଲିର ଉତ୍ପତ୍ତି ଗୋ କାହ୍ନୁ ଶ୍ରୀପତି, ଶୁଣ ମୋର କଲିର ଉତ୍ପତ୍ତି। ମୁଇଁ ଯେଉଁ ପରି ଜନମିଲି ଆସି ଧରା ପୃଥି, ମୁଇଁ ଯେଉଁ ପରି ଜନମିଲି ଆସି ଧରା ପୃଥି ଗୋ କାହ୍ନୁ ଶ୍ରୀପତି, ଆର୍ ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ। ହଁ ଲୋ। ଆର୍ ସ୍ୱାମୀ ପଠାଇଲେ ମତେ ବାବୁ, ମୁଇଁ ଜନ୍ମିଲି ଧରାରେ ସତେ। ଆର୍ ସ୍ୱାମୀ ପଠାଇଲେ ମତେ, ଏ ମୁଇଁ ତ ଜନ୍ମିଲି ଧରାରେ ସତେ। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମପତ୍ରେ ଥିଲି କ୍ଷିତି। ଆର୍ ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମପତ୍ରେ ଥିଲି କ୍ଷିତି। ଶୁଣ ମୋର କଲିର ଉତ୍ପତ୍ତି। ସ୍ତ୍ରୀକେ। ହଁ। ନିଜେ ବାବୁ ପଠେଇଥିଲେ। ନନୀ, ହଁ। ତୁମେ କେନ୍ଥି ଜନମ ହେଇଥିଲି ଜାନିଛ? ହଁ। ଜନମ ହେଇକରି ଛୋଟ ଛୁଆ ହେଇକରି ସେ ପଦ୍ମ ପତ୍ରରେ ଥିଲି। ଥିଲ। ନନୀ, ହଁ। ଆଗକେ କାଣା ହେଇଛେ ଜାନିଛ? ଆର ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ସତ୍ୟବତୀ ମୋର ମାତା କୁଲେ ଧରିଲେ ଝଟତି। ଆର ସତ୍ୟବତୀ ମୋର ମାତା କୁଲେ ଧରିଲେ ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ। ହଁ ଲୋ। ସେ ପଦ୍ମ ପତ୍ରରେ ଯେତେବେଲେ ଛୋଟ ଛୁଆଟେ ହେଇକରି ଥିଲି, ହଁ। ମୋର ଧନେଶ୍ୱର ପିତା ମତେ ଦେଖିକରି ସେ ପଦ୍ମ ପତ୍ରରୁ ପାଛୁଟି କରି ନେଇକରି ମୋର ସତ୍ୟବତୀ ମାତାକେ ଦେସନ୍। ହଁ। ଯେ ମୋର ସତ୍ୟବତୀ ମାତା ମତେ ଟୋପ କରି କୁଲେ ଧରସନ୍। ବାବୁ ବୋଲିଥିଲେ ତୁମର ନାଭି କାଁଥି କାଟିଥିଲେ ବୋଲି। ହଁ, ହଁ। ଆର ସୁବର୍ଣ୍ଣ କଟାରି ଧରି ମୋର ତ ନାଭି କାଟିଲେ ଶ୍ରୀହରି। ଆର ସୁବର୍ଣ୍ଣ କଟାରି ଧରି ମୋର ତ ନାଭି କାଟିଲେ ଶ୍ରୀହରି। କିରଣ ପାଇଁ କାନ୍ଦଇ ମୁଇଁ ଝଟତି ଝଟତି। କିରଣ ପାଇଁ କାନ୍ଦଇ ମୁଇଁ ଝଟତି ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ। ହଁ ଲୋ। ସୁବର୍ଣ୍ଣର ଚକୁରେ ମୋର ନାଭିକେ କାଟିଥିଲେ। ହଁ। ନନୀ, ମୁଇଁ କ୍ଷୀର ନାଇଁ ପାଇକରି ସେନ ଯେତେବେଲେ କାନ୍ଦି ବସସି, ହଁ। ଇ ଜାଗାରେ ମୋର ମାତା କାଣା କରସନ୍ ଜାନିଛ? କାଣା କରସନ୍? ମୋର ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ମୋର ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ଆର୍ ସ୍ତନେ କ୍ଷୀର ବାହାରିଲା ଖାଏ ମନ କଲି ଶାନ୍ତି। ଆର୍ ସ୍ତନେ କ୍ଷୀର ବାହାରିଲା ଖାଏ ମନ କରି ଶାନ୍ତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ। ହଁ ଲୋ। ସେନ ମୋର୍ ମାତା ଧର୍ମ ଦେବତାକେ ସାକ୍ଷୀ ଦେସନ୍। ହଁ। ଆର୍ ଗୁହାରି କରସନ୍ ବେଲେ ତାକର୍ ସ୍ତନରେ କ୍ଷୀର ବାହାରିଛେ। ହଁ। ସେ କ୍ଷୀରକେ ମୁଇଁ ଖାଇଛେଁ। ମୁଇଁ ଭୀମ ଭୋଇ ରୂପେ ଜନ୍ମ ହେଇଥିଲି। ଆରୁ ବାବୁ ବୋଲଛନ୍, ଇଟା କେନ୍ ପୁରାଣରେ ଅଛେ ବୋଲିଥିଲେ। ହଁ, ହଁ। ନନୀ ଲୋ। ହଁ ଲୋ। ଆର ଅଲେଖ ପୁରାଣ ଦେଖ, ବାବୁ ଗୋ ଲେଖଇ ଏଠୁ ମୂର୍ଖ। ଅଲେଖ ପୁରାଣ ଦେଖ, ବାବୁ ଗୋ ଲେଖଇ ଏଠୁ ମୂର୍ଖ। 91 ପୃଷ୍ଠା ଫାଡ଼ ମନ କରି ଶାନ୍ତି। ଆର୍ 91 ପୃଷ୍ଠା ଫାଡ଼ ମନ କରି ଶାନ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ। ହଁ ଲୋ। ଅଲେଖ ପୁରାଣରେ ଅଛେ। ହଁ। ଖୁଜଲେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ମଠୁ ଗୁରୁନିକେ ଯିବ, ହେଲା କେ ପଚର ତ। ହେଲା କେ? ଯେନ୍ଟା ପଚରେଇଥିଲ ବୋଲ। ପଚରେଇଥିଲ। ହଏ।